ଜୁହାର, ନମସ୍କାର, ଗୁଡ୍ ମର୍ଣ୍ଣିଂ। ଆପଣମାନକେ ସବକୁ ମୋର ୟୁଟ୍ୟୁବ୍ ଚ୍ୟାନେଲରେ ବହୁତ ବହୁତ ସ୍ୱାଗତ ହେ। ଫ୍ରେଣ୍ଡ ମାନେ, ହ୍ୟାପି ନ୍ୟୁ ଇୟର। ଆପଣମାନକେ ସବକୁ ହ୍ୟାପି ନ୍ୟୁ ଇୟର। ନୂଆ ବର୍ଷ ନା ଖୁବ୍ ଭଲସେ କଟୁ, ଖୁବ୍ ମଜା ସେ କଟୁ, ଯୋଉଟା କି ମତେ ତ ଖୁବ୍ ଭଲ ଲାଗୁଛେ। ଆଜି ଦେଖୁନ୍, ଆଜି 7 ବାଜଲା ନା, ପୁରା ଗାଧି ଗୁଧା କରି ପୁରା ରେଡି, ପୁରା ଫ୍ରେଶ, ବଢ଼ିଆ ଲାଗୁଛେ। ମାନେ ନ୍ୟୁ ଇୟରର କିଛି ଅଲଗା ଥିସି। ହେନ୍ତା ବି ରାତି ତ 1 ବଜା ତକ୍ ଆମେ ଚେତିଥିଲୁ, 1, 2 ବାଜିଗଲା, ହଁ, 2 ବାଜିଲା। ତ ସବକେ ୱିଶ୍ କରି କରି ନା, ନ୍ୟୁ ଇୟର ନେ ଆକ୍ଚୁଆଲି ୱିଶ୍ କରବାଟା ମଜା ଲାଗ୍ସି। ମାନେ ଏନ୍ତା ଲାଗ୍ସି କି ନି, 12 ବଜା କି କିଏ ଚେତିଥିବେ, କିଏ ଚେତି ନାଇଁ ଥିବେ, ଏନ୍ତା ଭାବି କରି କରବାର୍ ପଡ଼୍ସି। ତ ଫ୍ରେଣ୍ଡ ମାନଙ୍କର ସାଙ୍ଗେ, ସବକର୍ ସାଙ୍ଗେ କଲେ କେନ୍ତା ମଜା ଲାଗ୍ସି ନା, ମତେ ତ ଖୁବ୍ ଭଲ୍ ଲାଗ୍ସି ହେନ୍ତାଟା ମାନେ। ଆର୍ ହେନ୍ତା ତ ହେନ୍ତା ଦିନ ବି ବେଶୀ ଟାଇମ୍ ଚେତି ଏଖା ହେସି ଯେ, ତ ଖୁବ୍ ଭଲ୍ ଲାଗଲା ଇ ବର୍ଷ ନ୍ୟୁ ଇୟର ନା। ଆର୍ ପୁରୁଣା ପୁରୁଣା ଫ୍ରେଣ୍ଡ ମାନଙ୍କର ସାଙ୍ଗେ ବି କଥା ହେଲେ, ଯେ ନୂଆ ନୂଆ ଫ୍ରେଣ୍ଡ ମାନକେ ବି ଏକ୍ଚୁଆଲି ନ୍ୟୁ ଇୟର ଦିନ ନା ସବୁ ମନେ ପକାସନ୍, ନ୍ୟୁ ଇୟର, ନୂଆଖାଇ ଏନ୍ତା ଟାଇମ୍ ମାନକେ ମନେ ପକାସନ୍ ବହୁତ। ତ କଥା ହେସୁ, ଖୁବ୍ ଭଲ୍ ଲାଗ୍ସି। ତ ଥଣ୍ଡା ତ ଖୁବ୍, ଆମର ଆଡ଼େ ତ କୁହୁଡ଼ି ଏନ୍ତା ଢାକିଛେ ଯେ ମାନେ ପାଗଲ ହେଇଯିବେ ପୁରା, ବାହାରକେ ନି ବାହାରି ହେବାର୍। ଫେର୍ ବି ମୁଇଁ ଟିକେ ଗାଧଲି, ଥଣ୍ଡା ଥଣ୍ଡା ତ ଲାଗୁଛେ, ଫେର୍ ବି ମୁଇଁ ଗାଧେଇକିରି ପୁରା ରେଡି ହେଇଗଲି ନା। ଆର୍ ଇଛେନ୍ କାଣା କର୍ମା? ଇଛେନ୍ ପୂଜା ପୂଜି ଟିକେ କର୍ମା। ପୂଜା କର୍ମା, ପୂଜା ଟିକେ କଲେ ମୋର୍ ଟିକେ ଶାନ୍ତି ଲାଗ୍ସି। ତ ପୂଜା ପୂଜି ଟିକେ କର୍ମା, ଆର୍ ତାରପରେ ଖାନା ପିନା ବନାମା। ଆଜି ତ ହେନ୍ତା ବି ମସ୍ତ ମସ୍ତ ଖାନା ବାନା ବନା ହେବା କିନି, ନ୍ୟୁ ଇୟର ବୋଲିକିରି, ମାନେ ନ୍ୟୁ ଇୟର ଉପଲକ୍ଷେ ପହିଲା ପରା ନା ଟିକେ ନୂଆ ନୂଆଟା କିଛି ବନାବାର୍ ପଡ଼ବା। ତ ବଢ଼ିଆ, ମୁଇଁ ହେଟା ସୁଟ୍ କରି ପାରମି କି ନାଇଁ ଯେ। ଆର୍ ଆମର୍ ଘରେ ତ ଜାନିଥିବେ ପୁରା ମାନେ ଜଏଣ୍ଟ ଫ୍ୟାମିଲି, ବେଶୀ ଲୋକ୍ ଅଛୁଁ, ତ ଆର୍ ଟିକେ ମଜା ଲାଗ୍ବା, ସବକର୍ ପସନ୍ଦ ଅଲଗା ଅଲଗା। ତ ହେନ୍ତା, ତ ମୁଇଁ ଆପଣମାନକେ କୁହୁଡ଼ି ଦେଖେଇଦେମି କେ? କୁହୁଡ଼ି ଖୁବ୍ ହେଇଯାଇଛେ, ପୁରା କୁହୁଡ଼ି ଢାକିଛେ ନା। ରାସ୍ତାନେ ନାଇଁ ଏଟା ହେବାର୍। ଆର୍ ଏକ୍ଚୁଆଲି ନା, ମୁଇଁ ନେକ୍ସଟ ଭିଡିଓ ମୁଇଁ ଅଲଗା ଜାଗାନେ ବନାମି। ଏଟା ମୋର୍ ଲାଷ୍ଟ ଭିଡିଓ ହେବା ଇନ, ମାନେ ଲାଷ୍ଟ ଭିଡିଓ ତ ନାଇଁ ହେ, ଯାର୍ ଘର୍ ଛାଡ଼ି ଯେ ଯେନ୍ ନ ଥିଲେ ବି ଯାର୍ ଘରକେ ସେ ୱାପସ୍ ଆଇସି ଏକା। ବଟ୍ ଇ ସିନ୍ ମାନେ ମୁଇଁ ନାଇଁ ଦେଖେଇ ପାରେ ନା, ଯେନ୍ଟା କି ନେଚୁରାଲିଟି ଇନ ଅଛେ, ଆମର୍ ନଡ଼ିଆ ଗଛ ନାଇଁ ଦେଖି ପାରେ ନା। ଫିର୍ ମୋର୍ ଇ ମେସିନ୍ କଟର୍, ମାନେ ମୋର୍ କ୍ୱାର୍ଟର ଯେନ୍ଟା ମୋର୍ ଟେଲରିଂ ଚାଲସି, ଏକ୍ଚୁଆଲି ଇ କ୍ୱାର୍ଟର ନାଖେ ମୋର୍ ଟେଲରିଂ ଚାଲସି। ଆର୍ ଇନ ମୁଇଁ ପ୍ରାୟ ପ୍ରାୟ ସୁଟ୍ କରସି, ନାଇଁ ତ ମୋର୍ ବେଡରୁମ୍ ନେ ସୁଟ୍ କରସି, ଦୁଇଟା ଜାଗା ନାଖେ ସୁଟ୍ କରସି, ଭଲ୍ ଲାଗ୍ସି। ତ ବାହାରେ ତ ନାଇଁ କରବାର୍, ତ ନାଇଁ ତ କିଚେନ୍ ନେ ସୁଟ୍ କରସି, ଯେବେ ନିକେ କିଛି ବନଉଥିମି ଆର୍ ସୁଟ୍ କରବାର୍ ଅଛେ ବୋଲେ କିଚେନ୍ ନେ ସୁଟ୍ କରସି। ତ I miss you, ମୋର ହାଉସ୍ ତ ମତେ ଖୁବ୍ ପସନ୍ଦ। ତ ହେନ୍ତା, ତ ବାହାରେ ସିନ୍ ଟିକେ ଦେଖେଇଦେମି। ହଁ, ଖୁବ୍ ଭଲ୍ ଲାଗୁଛେ, ପୁରା କୁହୁଡ଼ି କୁହୁଡ଼ି ହେଇଯାଇଛେ, କୁହୁଡ଼ି ବି ନି ଛାଡ଼ବାର୍ ତା। ଫେର୍ ନିକେ ମୋର୍ ନଡ଼ିଆ ଗଛରେ ନଡ଼ିଆ ଫଲୁଛେ, କେ ହେବା ନଡ଼ିଆ, ତ ଚଲନ୍ ଟିକେ ଦେଖେଇ ଦେସି। ଏ ଦେଖନ୍, ବାହାର୍ ଦେଖନ୍, ଥଣ୍ଡା ଲାଗୁଛେ। କୁହୁଡ଼ି, ଏ ଦେଖନ୍, ମୁଇଁ ସେଟା ଦେଖେଇଥିଲି ଯେ ସେଟା ଇନ ଅଛେ। ପୁରା ଥଣ୍ଡା ଥଣ୍ଡା। ଆମର୍ ନଡ଼ିଆ ଗଛ୍। ଏ ଦେଖନ୍, ଏଟା ଇଗ୍ନୋର କରବେ, ମୋର୍ ଡ୍ରେସ୍ ପଟା କାଣା ମାନେ ସବୁ ଶୁଖେଇ ଦେଇଛେ। ତ ଏ ଦେଖନ୍, ଆମର୍ ଗାଁ। ଏ ଦେଖ, ନେଚୁରାଲି ପରିବେଶ। କେନ୍ତା ମଜା ଅଛେ ନା? ଏ ଦେଖନ୍, ଏଟା ସାଇଡ୍ ରେ, ଇଆଡ଼କେ, ଆର୍ କାଣା ଦେଖେଇଦେମି? ଏଟା ତ ଆମର୍ କ୍ୱାର୍ଟର ଉପରର୍ ଘର୍ ମାନେ ଏଇଟା, ଯେନ୍ଟା କି ପୁରା ଏଟା କରି ରଖିଛୁ। ଆର୍ ଗୁଟେ କାଣା ଦେଖେଇଦେମି କା? ଆର୍ କାଣା ଦେଖମା? ଏ ଦେଖନ୍, ଆମର୍ କାଁ କାଁ ଗଛ୍ ମାନେ ଅଛେ ହେନା, ମୁନଗା ଗଛ୍ ଅଛେ, ଅମୃତଭଣ୍ଡା ତ କେହି ଖାଇବାର୍ ବି ନାଇଁ ହେନ୍ତା। ଦେଖନ୍, ହେ ଦେଖନ୍, ଅମୃତଭଣ୍ଡା ନିକେ ପୁରା ହେଟା ହେଇଯାଉଛେ, ମାନେ ହେଟା ହେଇଯାଉଛେ ବଏଲେ ନିକେ ଏଟା ଏଟା ହେଇଯାଉଛେ। ଏକ୍ଚୁଆଲି ମୁଇଁ ଇ ଘରର ବାରିନେ ନି ବତାବାର୍। ଏକ୍ଚୁଆଲି ନା, ଘର୍ ବନାଲୁ କି ନାଇଁ ବଏଲେ ହେତେ ଟାଇମ୍ ନେ ଇ ଘର୍ ନ ନିକେ ରନ୍ଧା ବଢ଼ା କଲେ ଟିକେ ପ୍ରୋବ୍ଲେମ୍ ହଉଥିଲା। ମାନେ, ଗାଁ ନେ ତ ଜାନିଥିବେ, ମାନେ ଗ୍ୟାସ୍ ଗୁସ୍ ର ସୁବିଧା ଥିଲେ ବି ନିକେ କେବେ କେବେ କାଠ ନେ ବି ବନାବାର୍ ପଡ଼୍ସି। ତ ହେଥିର୍ ଲାଗି ଇ ଘର୍ ବନା ହେଲା ଏଇଟା। ଇ ଘର୍ ବନା ହେଲା, କିଛି ନି ହେଲେ ବି 20 ବର୍ଷ, ଏତେ 20-25 ବର୍ଷ ହେଇଗଲା ନା ଇ ଘର୍ ଯେ। ଏଥିର୍ ଲାଗି ଇଟା ଖପର୍ ଘର୍ ବନା ହେଲା। ତ ଖପର୍ ଘର୍ ବନା ହେଲା କି ନିକେ ଇନ ଖାଲି ଓନ୍ଲି ରନ୍ଧା ବଢ଼ା ଖାଲି ଚାଲସି। ଇନ ଦୁଇଟା କ୍ୱାର୍ଟର ଆର୍ ହଲ୍ ଗୁଟେ ଅଛି। ତ ଇନ ରନ୍ଧା ବଢ଼ା ଚାଲସି। ତ ଇଛେନ୍ ତ ଇନ କେହି ନାଇଁ ନା, ବେଲେ ଆମେ ତ ନାଇଁ ବନା ହଉନା, ଆଗ ଖାଲି ବନା ହଉଥିଲା। ତ ନି ବନାବାର୍ ନା, ତ ଇନ ନିକେ ମୋର୍ ଆଈ ଜଣେ ଲୋକ୍ ଶୁଇସନ୍। ବଏଲେ ମୋର୍ ଆଈ, ଏକ୍ଚୁଆଲି ବୁଢ଼ା ବୁଢ଼ୀ ଲୋକ୍କେ ଟିକେ ସ୍ପେସ୍ ଦରକାର୍ ଥିସି, ସେମାନେ ମାନେ ଯେନ୍ତା ବି ତାକର୍ ପରିସ୍ଥିତି ନେ ଯେନ୍ତା ବି କଲେ, ତ ହେଥିର୍ ଲାଗି ନିକେ ଇନ ମୁଇଁ ଆଈ ଥିବାର୍ ଲାଗି ଇନ ଆମେ ରେଡି କରିଦେଲୁ। ବଏଲେ ଇନ ନିକେ ଥଣ୍ଡା ଦିନ ତ ଥଣ୍ଡା ବେଶୀ ଲାଗ୍ସି କି ନି, ଏଥିର୍ ଲାଗି ଆମେ ଉପରେ ହେଟା ଦରି ଟାଣି ଦେଇଛୁଁ। ହେଲା। ତ ବେଶୀ ପୁରୁଣା ହେଇଗଲା ନା, ତ ଦରି ଟାନି ଦେଇଛୁଁ। ଏକ୍ଚୁଆଲି ଭାବୁଛୁଁ ଯେ ଇଟାକେ, ଇଟା ବି ସ୍ଲାବ୍ ପକେଇଦମୁ ବୋଲିକରି, ବାକି ଇଟା ନି ପକାବାର୍ ଇଛେନ୍। ବୋଲେ ଆଇ ଅଛନ୍ କି ନାଇଁ, ବୋଲେ ଇ ଘରକେ ଟିକେ ଇଟା କଲେ ବୋଲେ ଟିକେ ପ୍ରୋବ୍ଲେମ୍ ହେବା ନା ଆଇକେ, ତ ହେଥିର୍ ଲାଗି ଇଟା ନାଇଁ କରବାର୍। ଇଟା ଆମର୍ କିଚେନ୍, ଭାବିନେ ଇଟା ଆମର୍ କିଚେନ୍, ମାନେ ରନ୍ଧା ବଢ଼ା ସବୁ ଚାଲସି। ଆର୍ ଆମର୍ ଘର୍ ତ ଇଆଡ଼େ ଅଛେ। ମୁଇଁ ଆମର୍ ନଲକୂଅ ଇଟା ସେଟା ସବୁ ଅଛେ ଇଆଡ଼େ। ତ ଏନ୍ତା ଚାଲିଛେ। ଆମର୍ ମୁନଗା ଗଛ୍ ନେ ତ ମୁନଗା ନାଇଁ ଆସବା। ଏ ଦେଖନ୍ କୁହୁଡ଼ି କେନ୍ତା ଆଉଛେ, ଦେଖନ୍, ଦେଖନ୍, ଦେଖନ୍ କୁହୁଡ଼ି। ପାଗଲ ହେଇଯିବେ ପୁରା। ହାତେ ନିକେ, ପୁରା ହାତେ ଆସବା କେ ନାଇଁ ହଉଛେ। ହାତେ ଆସବା ଯେନ୍ତା ହଉଛେ। ଦେଖନ୍ ଆମର୍ ମୁନଗା ଗଛ୍ ନେ ମୁନଗା ଗୁଟେ ବି ନି ଆସବାର୍। ହେ ଦେଖନ୍ ଗୁଟେ, ସିରିଫ, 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 ସିରିଫ ଗୁଟେ ଖାଇଛେ। ଦେଖନ୍, ଦେଖନ୍, ହେ ଦେଖନ୍। ସିରିଫ ଗୁଟେ ଖାଇଛେ ନା? ଏ ଦେଖନ୍, କାହିଁ ଗଲା ଗା ସେ ମୁନଗା? ମୁନଗା କାହିଁ ଗଲୁ? ଏ ଦେ ଗୁଟେ ଆଇଛେ, ଗୁଟେ ସିରିଫ ମୁନଗା ଆଇଛେ, ଆର୍ ସେ ଗୁଟେ ମୁନଗା ଏଖା ଶୁଖିଗଲା ନା। ତ ଅମୃତମଣ୍ଡା ତ ହେନ୍ତା, ଅମୃତମଣ୍ଡା ବେଶୀ ହେଇଛେ ହେଲା। ବାକି ଅମୃତମଣ୍ଡା ଦେଖନ୍, ହେ ଦେଖନ୍, ହେ ଦେଖନ୍, ଇଟା ବି ଅମୃତମଣ୍ଡା, ଇଟା ବି ଅମୃତମଣ୍ଡା। ତ ଅମୃତମଣ୍ଡା ନିକେ ଆମେ ଖାଇ ନାଇଁ ପାରବାର୍। ବୋଲେ ଥଣ୍ଡା ଦିନ ଅମୃତମଣ୍ଡା ବେଶୀ ହେସି, ତ ଖାଇ ବି ନାଇଁ ହୁଏ। ଆର୍ ଫେର୍ ଦେଖନ୍, ହେ ଦେଖନ୍ ବୋରୋ, ଇଟା ବୋରୋ, ଆମର୍ ବୋରୋ ଗଛ୍। ହେ ଦେଖ, ହେ ବୋରୋ ନିକେ ହେନ ଛାନି ନ ପଡ଼ସି, ଆର୍ ଛାନି ନୁ ନିକେ ଆମେ ତଲେ ପଡ଼ଲେ ଖାଇସୁଁ। ସେନ ଆକ୍ଚୁଆଲି ମାନେ ଛାନି ଉପରକେ ନିକେ ହେ ବାଢ଼ା ନ ଚଢ଼ସୁଁ, ଆର୍ ଛାନି ଉପରକେ ଯାଇସୁଁ, ଆର୍ ହେନ ଛୁଆ ଲୋକ୍ ଗୁଟକେ ବେଟି କରି ନିକେ ଆନସୁଁ ଆର୍ ଖାଇସୁଁ। ଦେଖନ୍ ଆମର୍ ବୋରୋ ମାନେ ପାଚୁଛେ ନା, ଦିଶୁଛେ କେଁ? ପାଚୁଛେ, ପାଚୁଛେ, ହେଲେ ଖାଏମା ଯେ, ପାଚୁଛେ ନା। ଆର୍ ହେଟା କାଁ ଗଛ୍ ଅଛେ? ହେଟା ସିପ ଗଛ୍ ଗୁଟେ ଅଛେ। ହେଟା ସିପ ଗଛ୍ ଗୁଟେ ଅଛେ। ଆର୍ ଫେର୍ ହେଟା ଆମର୍ ବୁଟି ଗଛ୍ ଅଛେ। ହେନ ଲାଷ୍ଟ ନ। ଏ ଦେଖନ୍, ଇନ ଟମାଟର ଜୁଗେଇଛନ୍। ଏ ଯେନ୍ ବାରି ନି ଦିଶୁଛେ କେଁ? ହଁ, ଦିଶଲା? ଏ ବାରି ଦିଶୁଛେ, ହେଟା ଟମାଟୋ ଜୁଗେଇଛନ୍। Tomato, tomato. ଏ ଦେଖନ୍, ଆମର୍ ନଲକୂଅ ମାରି ମାରି ଆମେ ଏଟା କରସୁଁ କି ନି, ତ ଟିକେ ଇଗ୍ନୋର କରବେ, କାଏଁ ଯେ ଘରଟା ତ ମାରବାକେ ପଡ଼ବା ଏଖା। ଆର୍ କାଣା ଦେଖେଇଦେମି? ଭଲ୍ ଲାଗ୍ସି ନା? ଏ ଦେଖନ୍ ସେମି, ସେମି। ଏ ଦେଖନ୍, ଇନ ସେମି କରାହେଇଛେ, ସେମି। ଏଟା ମୋର୍ ନାନା ଘରେ ଗୁଟେ। ଏନ୍ତା ସବୁ ଚାଲିଥିଲା, ତ ଦେଖଲେ କେନ୍ତା ଲାଗଲା ବତାବେ, ଭଲ୍ ଲାଗଲେ ଲାଇକ୍ କରବେ ଆର୍ ସେୟାର କରବେ ଫ୍ରେଣ୍ଡ ମାନକର୍ ସାଙ୍ଗେ। ଆର୍ ଯଦି ଯେନ୍ ନୂଆ ଅଛନ୍, ହେମାନେ ପ୍ଲିଜ୍, ପ୍ଲିଜ୍ ସବସ୍କ୍ରାଇବ୍ କରବେ ମୋର୍ ଚ୍ୟାନେଲ୍କେ। ଆର୍ ନିକେ ମୁଇଁ ନୂଆ ନୂଆ ଭିଡ଼ିଓ ମାନେ ଆପଣମାନକେ ଏନ୍ତା ଏନ୍ତା ଦଉଥିମି। ଆର୍ କିଛି ଦିନ ବ୍ରେକ୍ ଥିଲା, ଫିର୍ ଆର୍ ଭିଡ଼ିଓ ବନାଲି। ତ ଇଛେନ୍ ନା ମୁଇଁ ଡେଲି ୱାର୍କ ବାଲା କଣ୍ଟିନ୍ୟୁ ଭିଡ଼ିଓ ବନାମି, ଆପଣମାନେ ଦେଖବାକେ ନାଇଁ ଭୁଲବେ। ଆର୍ ହେଥିର୍ ଲାଗି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦିଅ, ଯେନ୍ଟା କି, ଆର୍ ହଁ, ହେନ ବେଲ୍ ଆଇକନ୍ ଅଛେ, ବେଲ୍ ଆଇକନ୍କେ ଦବେଇ ଦେବେ ବୋଲେ ହେନ ଆସବା ଅଲ୍, ଅଲ୍କେ ଦବେଇ ଦେବେ ବୋଲେ ମୋର୍ ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ସବୁ ଆପଣମାନକର୍ ପାଖକେ ଆଗ ଆଗ ଯିବା। ତ ଆର୍ ଥରେ ଲାଷ୍ଟ ନେ ହ୍ୟାପି ନ୍ୟୁ ଇୟର୍ ସବକୁ, ବହୁତ ଖୁସି ନେ ରୁହନ୍। ଆର୍ ଇ ବର୍ଷ ନା, ଯେତେ କାମ ବି ସବୁ ରହିଯାଇଛେ, ହେ କାମ ସବୁ ପୁରା ହଉ। ଆର୍ I wish କି ମୋରଟା ବି ସବୁ ପୁରା ହେଇଯାଉ। ଭଲ୍ ଲାଗ୍ବା ନି କେଁ ନୂଆ ନୂଆଟା ସେୟାର କରବାଟା, ନୂଆ ନୂଆ କଥା ହେବାଟା, ମାନେ ଯେତେ ବି ପୁରୁଣାଟା ମାନେ ପେଣ୍ଡିଂ ଅଛେ, ସେଟା ମାନେ ସବୁ ଓପନ୍ ହେଇଯାଉ। ସବୁ ତ ନାଇଁ ହୁଏ, ଯେନ୍ଟା କିସ୍ମତ ନେ ନାଇଁ ନା କି ଯେନ୍ଟା ଆମେ କରି ନି ପାରୁଁ, ସେଟାର୍ କାଣା ଆଶା କରବେ? ଯେନ୍ଟା ହଉଛେ, ହେଟାକେ ଖୁବ୍ ଭଲସେ ୱେଲକମ୍ କର୍ମା। ଆର୍ 2022 ଆକ୍ଚୁଆଲି ସବକର୍ ଲାଗି 22 ନା, ହେଥିର୍ ଲାଗି ବଢ଼ିଆ ହଉ। ମୁଇଁ ତ ଆଶା କରେ ସବୁ ବହୁତ ଖୁସି ନେ ରୁହନ୍, ବହୁତ ହ୍ୟାପି ହ୍ୟାପି ରୁହନ୍। ମୁଇଁ ବି ବହୁତ ଖୁସି ନେ ଅଛେଁ। ଆର୍ ନିକେ ଆର୍ ଥରେ ହ୍ୟାପି ନ୍ୟୁ ଇୟର୍। ତ ଚଲନ୍, ଦେଖା ହେମା ଗୁଟେ ନୂଆ ଭିଡ଼ିଓ ନେ, ଆର୍ ଅଲଗା ଭିଡ଼ିଓ ନେ। ଆର୍ ମୁଇଁ ଇଛେନ୍ ଡେଲି ବ୍ଲଗ୍ ବନାମି ନା, ତ ଆପଣମାନେ କଣ୍ଟିନ୍ୟୁ ଏନ୍ତା କରୁଥୁନ୍। ମୁଇଁ ସବୁ କାହିଁ ଗଲି କାଣା, ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ବାଏ ବାଏ, ଦେଖା ହେବା ଗୁଟେ ନୂଆ ଭିଡ଼ିଓ ନେ। ଓକେ।